ଭଲଟା। ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆମେ ତ ଯେନ୍ତା କି ଜାନିଛନ୍, ଭଲସେ ଏକା ଅଛୁଁ। ଚାଲିଛେ ଆମର୍ କାମ୍ ଧାମ୍। କାଲି ଅଛେ ବାବୁର ବାର୍ଥଡେ, ଆଉ କାଲି ବାବୁକେ ପୁରା ବର୍ଷେ ହେଇଯିବା। ଆଉ ଗଲା ବର୍ଷ ବାବୁ ଜନମ୍ ବେଲେ ଡବଲ୍ ଶ୍ରାବଣ ପଡ଼ିଥିଲା, ଆଉ ଏଥର ଗୁଟେ। ଆଉ ନିକେ ଇମାନେ ବି ହେଟା, ଦେଖୁନ୍, କେଦାରନାଥ ଗଲେ ଟିକେ ଟେନସନ୍। କେଦାରନାଥ ବି ବାବାଙ୍କ ଦୟାରୁ ଭଲସେ ଯାଇକରି ଭଲସେ ଦର୍ଶନ କରିକରି ଆସ୍ଲେନ। ଆଉ ଆଜି ହେଟା ବଦ୍ରିନାଥ ଯାଉଛନ୍, ତାପରେ କାଲିକେ ହରିଦ୍ୱାର, ତାପରେ ଆଉ ଦିନେ ଦୁଇ ଦିନ ବୁଲାବୁଲି କରିକରି ଇନେ 28 ତାରିଖ ପହଞ୍ଚିବେ। ବେଲେ ବାବୁର ବାର୍ଥଡେରେ ବି ଇମାନେ ନାଇଁ ଥାନ୍। କାଁ କରବେ, ହେନ୍ତା ବେଲେ କହିଥିଲେ ବି ସେ ଟିକେ ଭୁଲା ସୁରିଆଟା କିନି, ବେଲେ ହେନ୍ତା ଟିକେଟ୍ କରିଦେଲେ। ସମସ୍ତେ ଫେର୍ 22 ଲୋକରେ ଯାଇଛନ୍, ହେନ୍ତା ତ କିଛି କ୍ୟାନସେଲ୍ କରି ନି ହୁଏ। ବାକି କାଁ କରବେ, ଶ୍ରାବଣ ମାସ୍ ହେଇଗଲେ ନିକେ ସେ କାହାରି କଥା ଆଉ ନି ଶୁନନ୍ ପରା। ଆଉ ପୂଜା ବାବା, ଶ୍ରାବଣ ମାସେ ବାବା ଆଉ ଦଶହରା ମାସେ ମା, ବେଲେ ତାଙ୍କର୍ ଛଡ଼ା କିଛି ତିନ୍ ନମ୍ବର ବ୍ୟକ୍ତି କିଏ ନି ତାଙ୍କର୍ ଲାଇଫ୍ରେ। ବେଲେ ଇହାଦେ ଇ ମାସ ଯାକର ତ ଲାଗବେ, ଆସ୍ଲା ପରେ ସବୁ ବିନା ପିଆଜ ରସୁନ ସବୁ ଖାନା ପିନା ହେବା। ଆଉ ଆଜି ଇହାଦେ ଇଟା ନିକେ 9:30 ବାଜିଲାନ, ଘରର୍ କାମ୍ ଧାମ୍ ତ ସବୁ ସାରଲି। ଆଉ ଆଜ୍ ଫ୍ରିଜ୍ ଟିକେ ସଫା କଲି, ପୁରା ଶାନ୍ତି ଲାଗଲା। ଫ୍ରିଜ୍, ରନ୍ଧା ଘର୍ ସବୁ ଧୁଆ ଧୁଇ କରିଦେଇକି ସଫା କରିଦେଇଛେଁ। ଯେହେତୁ କାଲି ବାର୍ଥଡେ ଅଛେ, ଆଉ କାଲି ଠାନୁ ଆନି ହୁଏନ। କାଲି ଯଦି ଯିମି ବେଲେ କାଲି ଦିନଟା ରହେମି ହେନେ, ପରଦିନ ଯାଇକରି ଆଏମି। ବେଲେ ସେଥିର୍ଲାଗି ସଫା ସୁତର୍ କରିଦେଇଛେଁ। ଆଉ ଯେନ୍ତା ଆଇଁଷ୍ ବିଷ୍ ସବୁ ହେଇଥିଲା, ମୁଇଁ ଭୁବନେଶ୍ୱର ଗଲି ବୋଲି 2 ଦିନ ଇଏ ହେଇଗଲା, ନହେଲେ ଶ୍ରାବଣ ଆଘର୍ ଦିନ ସବୁ କରିଦେଇଥିତି। ଆଉ କାଲି ହେଟା ସୋମବାର ଥିଲା, ଆଉ ମନ୍ଦିର୍ ବି କାଲି ଯାଇ ନି ପାରଲି। ବେଲେ ଆଉ ଗୁଟେ କାଣା କହେମି ବୋଲୁଥିଲି, ପାସରି ଦେଲି। ଆଉ ଆଜି ଯିମି କି ନି ଯାଇ କେ ଜାନେ। ମେହେନ୍ଦି ଟିକେ ମାଖ୍ମି ବୋଲିକିରି ଭାବିଥିଲି, ମେହେନ୍ଦି ବାକି ହାତଟା ମାନେ ଛାଡ଼ବା ନି ତାଲି। ମେହେନ୍ଦି ମାଖି ପାରମି କି ନି କିଏ ଜାନେ। ବାକି ଯେନ୍ ବର୍ଷା ହଉଛେ, କାଲି କାଣା ହେବା ଯେ ନିକେ ସେଟା ଟେନସନ୍। ସମସ୍ତେ ଆସିପାରବେ କି ନି ଯେ ସେଟା ଟେନସନ୍ ପୁରାପୁରି। ଭଗବାନ, ହେ ଇନ୍ଦ୍ର ଦେବତା, କାଲି ଟିକେ ଖରା ହେଲେ କରିଦିଅ, ବର୍ଷା ବୁର୍ଷି ଟିକେ ନି ହଉ, ବାଦଲ କଲେ ବି ଚଲବା। ଆଉ ଯେନ୍ତା କେନ୍ତା କରି ଭଲ୍ ଭଲ୍ସେ ସବୁ କାମ୍ ପଟେଇ ଆଏସି। ସେଟା ଖାଲି ଆଜି ହେଟା ପୂଜା କରୁଥିଲି, ମହାପୁରୁକେ ଡାକୁଥିଲି। ଆଉ ଇହାଦେ ଯିମି କି ନି ଯାଏ ଯେ ଭାବୁଛେଁ, ଆଉ ମେହେନ୍ଦି ଟିକେ ମାଖ୍ମି କେଁ ବୋଲିକିରି। ଆଉ ମୋର୍ ସେ ଶାଢ଼ୀର ବ୍ଲାଉଜ୍ ବି ନି ଆନବାର୍ ତାଲି। ଆଉ ସେମାନେ ମତେ ପରା ସେମାନେ ମାଉସୀ ଘର, ସୁଭି ଘରେ କାଲି ସକାଲୁ ଗାଧି ଦେବାର୍ ପଲେଇ ଆବନ ବୋଲିକିରି କହିଛନ୍। ଆଉ ଏଟା ରିସା ଶୁଇଛେ ତାଲି, ଉଠିଥିଲା ସକାଲୁ। ରିସା ସ୍କୁଲ ଗଲା ବେଲେ ତାହାକେ ସୁଜି ଉପମା ଟିଫିନ୍ ଦେଲି, ସେ ସ୍କୁଲ ଯାଇଛେ। ତାପରେ ରିସା ଫେର୍ ଇହାଦେ ଫେର୍ ଶୁଇଲା, ବେଲେ କେତେଲେ ଉଠବା ଯେ କିଏ ଜାନେ। ଆଉ ଇହାଦେ ଯାଉଛେଁ ରନ୍ଧା ବଢ଼ା ଟିକେ ସାରି ସୁରା ଦେଇକରି ତାପରେ ଯିମି ବୋଲିକି ଭାବିଛେଁ, ଯଦି ଗାଡ଼ି ଥିବା ବେଲେ। ହେନ୍ତା ହିଁ ତ ବର୍ଷା ପୁରା ହଉଛେ ଛାଡୁଛେ, ହଉଛେ ଛାଡୁଛେ, ପୁରା ନନ୍ ଷ୍ଟପ୍। ଆଜି ତ 100% ବର୍ଷା ବୋଲିକି ଦେଖଉଛେ, କାଣା ହେବା ଯେ କିଏ ଜାନେ। ଏବେ ମୋର୍ ବାପା ଫୋନ୍ କଲେ ନା, ତ ଚାଲୁନ୍ ଫିର୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ଏଇଟା ଦେଖୁନ୍, ଏଇଟା ଚାଲିଛେ ଫ୍ରିଜ୍ ସଫା, ଯେନ୍ଟାକି ଶ୍ରାବଣ ମାସ ତ ହେଇଗଲାନ। ଆଉ କାଲି ମୁଇଁ ହେଟା ଭୁବନେଶ୍ୱରରୁ ଫିରଲି, ଆଉ କାଲି ଆଉ ନି ସଫା କଲି, 2 ଦିନ ଆଗରୁ, ଆଘର୍ ଦିନେ କରିଦେଇଥିତି, ବାକି ମୁଇଁ ଥାଇନି। ବେଲେ ଆଜି ସକାଲୁ ଏଇଟା ଜଲ୍ଦି ରନ୍ଧା ଘର ତ ସଫା କରିଥିଲି, ଆଉ ଫ୍ରିଜ୍ ଖାଲି ବାକି ଥିଲା। ଆଉ ଏଇଟା ଦେଖୁନ୍, ସବୁ ଖୁଲି ଖୁଲା କରି ମାଜବାର ଅଛେ, ସବୁ ଖୁଲିକରି ପୁଛି ସାରିଲିନ, ତଲ୍ ଉପର୍ ସବୁ। ସବୁ ଭଲସେ ସଫା କରିଦେଇଛେଁ। ଆଉ ଯାହା ସାମାନ ପତର ବି ସବୁ ଅଲଗେଇ ଦେଇଛେଁ, ଆଉ କିଛି ବି ଆଉ ଆଘର୍ ସାମାନ ପତର ଆଉ କିଛି ନି ଭରେନ। ଏଇଟା ମାନେ ଖାଲି ମକା ଯାହା ଯାହା ଅଛେ, ଏଇଟା ମାନେ ଖାଲି ରହେବା। ବାକି ଖାନା ପିନା, ମସଲା ମୁସଲି, ଦହି ଦୁହା ସବୁ ଅଲଗେଇ ଦେଇଛେଁ। ତାପରେ ନୂଆଟା ସବୁ ଜିନିଷ୍ ପତର ଭରମୁ ଇହାଦେ। ମୋର୍ ଫ୍ରିଜ୍ ନିକେ କେତେ ସଫା ହେଇଯାଇଛେ ଦେଖୁନ୍, ପୁରା ସଫା କରିଦେଇଛେଁ। ବେଲପତର୍ ଟିକେ ରଖିଛେଁ ହେଟା ଦୁଇ ଦୁଇଟା ଡେଲି ପୂଜା କରବାର୍ ଲାଗି। ଆଉ ହେଟା ଭିତର୍ ବି ସବୁ ଯାହା ଯାହା ଜିନିଷ୍ ପତର୍ ଡବାରେ ଭରିଦେଲି, ଛୁଟିଆ ମୁଟିଆ ଜିନିଷ୍ ଥିଲା। ଆଉ ସବୁ ପୁରାପୁରି ଏଟା ଧୋଇଛେଁ, ସବୁ ମାଜିଛେଁ ସବୁ। ଏଇଟା ଡାଲଚିନି ପାଉଡର, ଏଇଟା ଗୁଡ଼ମରିଚ ପାଉଡର, ହେଟା ମାନେ ସବୁ ଅଛେ ଯେ ହେଟା ଗୋଟେ ଡବା ମାନକୁ ଭରିଦେମି। ଆଉ ଇଟା ରନ୍ଧା ବଢ଼ା ଷ୍ଟାର୍ଟ କଲୁନ। ଆଉ ଆଜି ନିକେ ତୁନ୍ ଶାଗ୍ କିଛି ନିନ, ବେଶୀ ଭେଣ୍ଡି ଆର୍ ବେଶୀ ପୁଟଲ୍ ଅଛେ କେତନି କେତେ। ତ ଏଇଟା ଆଲୁ ପୁଟଲ୍ ଚିପ୍ସ କରାହେବା, ଭେଣ୍ଡି ଭଜା, ଆଉ ଦହି ବି ଗୁଟେ ଥିଲା, ପାତାଲଘଣ୍ଟା ବି ଅଛେ। ବେଲେ ଆଜି ଦାଦା ସକାଲୁ ପଲାଲେ, ଆୟୁଷ, ନାନୀ ଆଉ ବାପା, ମୁଇଁ ତ ହିଆଡ଼େ ଯିମି, ଇଶା ଯାଇଛେ ସ୍କୁଲ। ବେଲେ ଆଉ କାଣା କାଣା ରନ୍ଧା ବଢ଼ା କର୍ମୁ ଯେ କିଛି ଏଟା ବସିକରି କିନା କଥାବାର୍ତ୍ତା ହଉଥିଲୁ। ଆଉ ବର୍ଷା ଯେ ନିକେ ବର୍ଷା ଛାଡ଼ବାର୍ ନାଁ ନି ଧରବାର୍, ଆଉ କେନ୍ତା କରି କାଣା କରାହେବା ଯେ ନିକେ ମୁଡ଼୍ ଆଉ କାମ୍ ନି ଦେବାର୍ ନ ପୁରାପୁରି। ଆଉ ଦେଖି ପାରୁଥିବେ, ପୁରା ନନଷ୍ଟପ୍ ପୁରା 3 ଦିନ 4 ଦିନ ହେଇଗଲାନ ବର୍ଷା। ଆମ ବାବୁର ବାର୍ଥଡେରେ କେନ୍ତା ହେବା ଯେ କେଜାନେ, ଲୋକ୍ ଘରୁ ବାହାରି କରି ଆର୍ ଆସି ବି ନି ପାରନ୍ ନ। ଆଉ ଯେତେ ବି ଯାହା କରା ହେଇଥିବା ସବୁ ପୁରାପୁରି ୱେଷ୍ଟ। ଆଉ କାଁ କର୍ମା କହୁନ୍, ଆଉ ଜନମଦିନ ଦିନେ ତ ବାର୍ଥଡେ କରା ହେବା ଏକା। କାହିଁ ଗଲାନ? ସାର୍ଟ ପିନ୍ଧ, ସାର୍ଟ ପିନ୍ଧ। ଆଉ ଯେନ୍ ଶାଢ଼ୀ ପିନ୍ଧିଥିଲି ନି କେଁ, ହେ ଶାଢ଼ୀରେ ପିନ୍ଧିକି ପଲେଇ ଆସ୍ଲି। ଆଉ କେନ୍ତା ପୁରା କଲର୍ ଛାଡ଼ି ଗଲାନ। ଆଉ କାଁ କରବୁ, ବାକି ଯେତେ କଲର୍ ଛାଡ଼ବା ହେତେ ଭଲ୍ ଲାଗ୍ସି। ଗାଡ଼ି ତ ଯିବ, କାଁ କରବ, ଏମିତି ଘରକେ ଯିବ। କେତେ ପାଲତୁ ତ ସିଫନ୍ ଶାଢ଼ୀ ବିତି ବିତା ପସରା। ଡ୍ରେସଟେ ପିନ୍ଧଲ ଅଚିନ୍ତା। ଉରେ। ଛୋଟ ମଶା କ୍ୟାମେରା ଛୋଟ ମୋର୍। ଗୁଟେ ମଶା ଚାବୁଛନ୍ ଦେଖ। ମଶାରୀ ବାହାର କରିଦେଇଛେଁ। ଖା, ଖା, ଆର୍ ଖା, ଆର୍ ଖା। ଆଉ ଗୁଟେ ଆନ୍ ଦେ, ମାଉସୀ ଖାଇଦେଲାନ ମୋର୍ ସବୁ ଫାଲି। ଛାଡ଼ ମଶାରୀ ଯେ। ଆଜି ରନ୍ଧା ବଢ଼ାରେ ଦେଖୁନ୍ କାଣା କାଣା ହେଇଛେ। ଆଉ ଏଟା ତରକାରୀ, ଘାଣ୍ଟ ତରକାରୀ। ଏଟା ନିକେ ସବୁ ପୁରା ମିକ୍ସ ତରକାରୀ କରାହେଇଛେ। ଆଉ ଇଆଡ଼େ ଚାଲୁନ୍ କାଣା ଅଛେ ଦେଖମା। ଆଉ ଏଟା ଦହି ବୁନ୍ଦି କରାହେଇଛେ। ଆଉ ଏଟା ପ୍ରେସର କୁକରରେ ଦାଏଲ୍ ଅଛେ ଆଉ ଭାତ୍। ଆଜି ଏତ୍କି ଏକା ରନ୍ଧା ବଢ଼ା। ଆଉ ସବୁ ଘିନା ବିକା ଚାଲିଛେ। ମୁଇଁ ଆସ୍ଲା ପରେ ହେଟା ସବୁ ଦୁହି ବାପା ଯାଇଛନ୍ ମାର୍କେଟିଂ କରି ସବୁ ତୁନ୍ ଶାଗ୍, ସବୁ ଜିନିଷ୍ ପତର୍ କାଲି ଭୋଜିର ଘିନବାର୍ ଲାଗି। ଆଉ ଅମିତ୍ ଇଟା କ୍ୟାମେରା ବାହାର କରିକି ଚାର୍ଜ କରୁଛେ ବାବୁର ଫଟୋ ଉଠାବାର୍ ଲାଗି। ଆଉ ଆଜି ଗୁଟେ ଫଟୋଟେ ଉଠେଇଦେମା ବେଲେ ବ୍ୟାନର୍ ମାନେ ବି ଏତେ ଜଲ୍ଦି ଆମର୍ ସିଆଡ଼େ ବିହାଘର୍, ତାପରେ ଇଆଡ଼େ ବୋଲଛନ୍ ବେଲକେ ଆମକୁ ଟିକେ ଟାଇମ୍ ନି ମିଲଲା। ବାକି ବର୍ଷା ଲାଗି ନିକେ କିଛି ଆର୍ ମନ୍ ବି ନି ଲାଗବାର୍ ନ କିଛି କାଣା କରବାର୍ ଲାଗି। ବର୍ଷା ଟିକେ ଛାଡ଼ି ଯାତା ବେଲେ ଭଲ୍ ହେତା। ଆଉ କାଁ କରବେ? ତାପରେ ଇଟା ନିକେ ରିସା କଷ୍ଟାର୍ଡ଼ ଆନି ପକେଇଛେ, ଆଇସ୍କ୍ରିମ୍ ବୋଲିକିରି, ଆଉ ନିକେ ଫ୍ରିଜରୁ, ଆଉ ଇନାରେ ହେଟା କଷ୍ଟାର୍ଡ଼ ଖାଉଛେ। ବେଲେ ଇଏ ନିକେ ଏଟା ହେପି ହୋଲି ବୋଲିକିରି ନିକେ କଷ୍ଟାର୍ଡ଼ ମଖଉଥିଲା ତାହାକେ ହେଟା। ଆଉ ମା ଏଟା ଖାଇ ବସଲାନ। ମା ଜଲ୍ଦି ଉଠ୍ସି, ଜଲ୍ଦି ତା ପୂଜା ପୂଜି କରସି, ଜଲ୍ଦି ତା ଜଲଖିଆ ଖାଏସି, ବେଲେ ଜଲ୍ଦି ଭାତ୍ ଭୁତି ବି ଖାଏସି। ଆଉ ବାକି ଲୋକ୍ ସମସ୍ତଙ୍କୁ ହେଟା ବସ ବସ ବେଲା କେହି ନି ଶୁନଲେ ଯେନ୍ତା ନିକେ ନିଜେ ବାଢ଼ି ଆନିକିରି ନିଜେ ଖାଏଲା। ଆଉ ହେଟା ତାପରେ ସମସ୍ତେ ଇହାଦେ ବସିକିରି ଖାଏବେ। ନେ, ମୁଡ଼େ ରୁକି ଦେ, ମୁଡ଼େ ରୁକି ଦେ। କାଁ କଲା ମାଇ? ଯା, ଯା, ହନ୍ ଦେଖିବୁ, ଯା। ନିକଲ ହୋ ତୁମେ, ଯା। ଆଉ ବାକି ସମସ୍ତେ ଏଇଟା ଖାଇବାର୍ ଲାଗି ବସଲେନ, ଆଉ ଅମିତ ସୁଭି ପଛେ ଖାଇବେ। ଆଉ ମୁଇଁ ତ ଆସଲି ଆଉ ହେଟା ଚକେଲ୍ ଆଉ ଚଟନି ହେଟା ଖାଇଲି ଲେଟ୍ରେ, ବେଲେ ମତେ ଟୋଟାଲି ଭୋକ୍ ଏକା ନି କରବାର୍। ଆଉ ରିସା ପାଇନାପୁଲ୍ ଖାଇମି ବଏଲା, ବେଲେ ସେ ହେଟା ଖାଏଲା, ଆଉ ପଛେ ଭାତ ଖାଇବା ବେଲେ ପଛେ ଖୁଆମି। ଆଉ ଏଇଟା ମାଉସୀ ଆଉ ମା, ଦୁହି ମା ସୁଶ୍ରୀ କରି ଖାଉଛନ୍। ଏମାନେ ଖାଇସାରଲେ ନାନୀ, ଅମିତ ଆଉ ସୁଭି କରି ଖାଇବେ। ତାପରେ ମୁଁ ପଛେ ଖାଇମି। ଆଉ ନାନୀ ବି ଆଘ ଖାଇଦିଅ ବେଲେ ନାଇଁ ବୋଲବେ, ସବ୍ ଖାଇସାରଲେ କି ଖାଇମି ବୋଲବେ, ବେଲେ ନିକେ ସେ ବି ହେନ୍ତା। ଆର୍ ସମସ୍ତେ ହେଟା ଖାଇସାରଲେ, ଅମିତ ସୁଭି ହେଟା ବସଲେନ, ଆଉ ବାପା, ଦୁହି ବାପା ନି ଖାଇବାର୍ ତାଲି, ସେମାନେ ମାର୍କେଟିଂ କରୁଛନ୍ ତାଲି, ଆଉ ମୁଇଁ ନି ଖାଇବାର୍। ବାକି ନିକେ ଇଟା ଘରର୍ ସବ୍ ଖାଇଲେନ, ଆଉ ଖାନା ପିନା ସରଲା। ତାପରେ ଆଉ ଆଜି କପଡ଼ା ଲତା ଭରବାର୍ ଅଛେ, ସବୁ କାମ୍ ଧାମ୍ ଅଛେ, ବାକି ମାନେ କରବେନ। ତାପରେ ମୁଇଁ ପଲାମି ଇହାଦେ ହେଟା, ବେଲେ 4 ବଜେ ଆଡ଼େ ପଲୁନ୍ ତ। ତାପରେ ଇଟା ବାବୁ ଫଟୋ ଉଠାବାର୍ ଥିଲା ଯେ ନିକେ ଇଟା ଚକୋଲେଟ୍ ଆର୍ କୁରକୁରେ ମାନେ ସବୁ ଅନା ହେଇଛେ। ହେ, ଭାବିଦେଲା ମତେ। ଉଠା, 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 ଉଠା। ଉଠା, ଜଲଦି ଉଠା। ଏଇ, ଏଇ। ଏଇ, ଏଇ। ଇଥି 11 ଲେଖିଦେଇଥି ତ। ଇଥି ଜଣା ପଡ଼ବା। ଏଇ, ଏଇ, ବାବୁ। ହଁ। ହେ, ହେ। କ୍ଷୀର ଉପରେ ଦେଖିଥିଲା ହୋ। ଏଇ। ବାବୁ। ହଁ। ଏ ଚକୋଲେଟ୍ ଖାଇଲୁ ଆନୁ। ଏଇ, ଏଇ ବାବା। କୁରକୁରେଟା ଧରେଇ ଦେ। ଏଇଟା ଧରେଇ ଦେ, ଏଇଟା ଧରେଇ ଦେ। ନାଇଁ ବାହାରବା। ବାବୁ, ଚାବି ନାଇଁ ବାହାରବା। ଏ ଖାଇ ଦେଇଛେ ଭିତରୁ। ଜଣେ ଲିକ୍ କରି ଖାଇ ଦେଇଛେ। ନାଇଁ, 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 ନାଇଁ ବାହାରବା। ମାରି ଦେ, ନା ବାହାରବା। ଟେଷ୍ଟ ପାଇଯାଇଛେ, ବୋଲେ। ଭଲ ଲାଗୁଛେ? ଭଲ ଲାଗୁଛେ? ହସି ଦିଅ ଟିକେ। ହଁ। ହସି ଦିଅ ଟିକେ। ଏ ମାମା। ହଁ ତ। ହଁ। ମାମ, ମାମ। ଏ ଦେଖ। ମାମ, ମାମ ଟିକେ ଦିଅ ରେ, ମାମ, ମାମ ଟିକେ ଦିଅ। ଟିକେ ଦେ। ଦେ, ଦେ। ଦେମି ଦିଅ, ଦେମି ନା ଦିଅ ଭାଇ, ଦେମି ଦିଅ। ଆଉ ଗୁଟେ ଦେମି ଦିଅ, ଆଉ ଗୁଟେ ଦେମି ଦିଅ। ଆନା ଦିଅ, କାଲା ଆନା। ଏତେ ଅଛେ, ଆଉ ନା ଦିଅ ତମକୁ। କାଲି ଇସାକେ ଦେମି, ଏଇଠି ଆଦାକେ ଦେମି ନା ଦିଅ ତମକୁ। ନାଇଁ, ବୁଟା ନାଇଁ, କିଛି ନାଇଁ। ଦେ ଦେ, ଦେ ଦେ। ଦେ ଦେ, ଦେ ଦେ। ଧର, ଧର। ଜି ତ ତୋର ତ ପାଞ୍ଚ ଛଅ ପୁଡ଼ିଆ ଖାଏବା। ଜବରଦସ୍ତି କରିଦେଇଛୁ, ଜବରଦସ୍ତି କରିଦେଇଛୁ। ଖାଲି ନା ଆଲୁ ଚିପ୍ସ, ଇହାଦେ ଆନା, ଆନା। इनके चॉकलेट को खाते पूरा। ବାଏ ବାବୁ। ବାଏ। ବାଏ। ବାଏ ରିଶୁ। କାଲି ଦେଖା ସାକ୍ଷାତ। କାଲି ଦେଖା ସାକ୍ଷାତ। ଏଇଟା ନିକେ ଆଦ୍ୟାର ସାଇକେଲ, ହେଟା ଟିଟଲାଗଡ଼ରୁ ଝୁନି ଆନି ଦେଇଥିଲା ବହୁତ ଦିନ ହେଲାନ। ବେଲେ ଏଇଟା ନେଇକରି ବେଲେ ହେନ୍ତା ଗାଡ଼ିର ସୁବିଧା ନି ଥାଇ, ଆମେ ଜାନା କଲା ବେଲେ ସୋର ପଡ଼ଲା। ବେଲେ ସାଇକେଲ ଇ ଟାଇମରେ ନେଇକରି ପଲଉଁ, ଗାଡ଼ିରେ ତ ଯାଉଛୁଁ ବୋଲିକି ନିକେ। ବାପା ଘରେ ଏଟା ଯାଉଛନ୍, ଆମର୍ ପାଖୁ ଏକା ସବୁ ରାସନ ସାମାନ ଆନବେ ଆମର୍ ପାଖର ଦୁକାନରୁ, ହେଥିର୍ ଲାଗି ଏଇଟା ବାହାରଲୁନ ଯିବାର୍ ଲାଗି। ତାପରେ ଇଟା ନିକେ ସନ୍ଧ୍ୟାରେ ଫେର୍ ମେହେନ୍ଦି ମାଖଲା ଭିଡ଼ିଓ, ଆଉ ମୁଇଁ ଆଉ ଭିଡ଼ିଓ ନି ବନାଲିନ, ଇ ଟାଇମରେ ପାସରି ଦେଲି। ଆଉ ହେଟା ହରବର ତରବର ତେ ଆସିକରି ଫେର୍ ଜଣକେ ଫୋନ୍ କଲି ହେଟା, ବେଲେ ସେ ଆସଲେ ଆଉ ହେଟା ମେହେନ୍ଦି ମଖେଇ ଦଉଛନ୍ ମତେ ଆଉ ନାନୀକେ ଲାଷ୍ଟ ମୋମେଣ୍ଟରେ। ଆଉ ଗୁଟେ ଜିନିଷ୍ ତ ଆପଣମାନଙ୍କୁ ଦେଖବାର୍ଟା ହିଁ ଭୁଲିଗଲି ମୁଇଁ, ପୁରା ଆନା ଜାନା ଥିନି କେଁ, ପୁରାପୁରି। ଏଟା ମେହେନ୍ଦି ଦେଖୁନ୍, ମେହେନ୍ଦି ଛଡ଼େଇ ବି ସାରିଲିନ, ଆଉ 2 ଘଣ୍ଟା ରଖଲି। ଆଉ ତାପରେ ହେଟା ସବୁ ଯେନ୍ତା ଶୁଖିଗଲା, କିଛି ଲେମ୍ବୁ ଚିନି କିଛି ନି ଲଗାଲିନ, ଲାଗ୍ବା କେନ୍ ଯେ କେ ଜାନେ। ମେହେନ୍ଦି ମାନେ ତ ଲାଗିଯାଏସି ଘଣ୍ଟେ 2 ଘଣ୍ଟା ରଖଲେ ବି। ଆଉ ଇଟା ଦେଖୁନ୍, ମାନେ ଭଲସେ ଜଣା ନି ପଡ଼ବାର୍, କାଲ୍‌କେ ଯାଇକି ଜଣା ପଡ଼ବା ଯଦି ଆଉ ଟିକେ ଡାର୍କ ହେବା ବେଲେ। ଆଉ ମତେ ଏନ୍ତା ରାଉଣ୍ଡ ବାଲା ସିମ୍ପଲ୍ ଡିଜାଇନ୍ ବହୁତ ବଢ଼ିଆ ଲାଗ୍ସି, ଆଉ ହାତ୍‌କେ ଭଲ୍ ବି ଦିଶସି। ବାକି ଲାଗ୍ବା କି ନି ଯେ କେଜାନେ, ମତେ ଡାଉଟ୍ ଲାଗ୍ଲାନ, ଯେନ୍ତା ଜଲ୍ଦି ଛଡ଼େଇ ଦେଲି। ଆଉ ଏଥିରେ ଟିକେ ସୋରଷୋ ତେଲ୍ ଟିକେ ଲଗେଇଦେମି, ଆଉ ତାପରେ ଛାଡ଼ିଦେମି, ଲାଗୁ କି ନି ଲାଗୁ। ତ ଚାଲୁନ୍, ମୁଇଁ ବାବୁର୍ ଲାଗି କାଣା ଗିଫ୍ଟ ଆନିଛେଁ ଯେ ନିକେଁ, ସେଟା ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆଉ ସୁନା ରେଟ୍ ଯେନ୍ତା ହେଲାନ ଯେ କାଣା ସୁନା ଘିନବେ, ପୁରାପୁରି ମୁଡ୍ ଖରାପ ହେଇଯିବା। ସୁନା ଘିନବାରଟା ପୁରାପୁରି ପସିବଲ୍ ନି ହେବାର୍ ନ। ଆଉ ଏଇଟା ନିକେ ବାବୁର୍ ଲାଗି ଚେନ୍ ଆନିଛେଁ ଦେଖୁନ୍। ଆଉ ଏଇଟା ରିସା ମତେ ଦିଅ ପିନ୍ଧମି, ମତେ ଦିଅ ବୋଲଛେ। କାଲି କାଣା ହେବା ଯେ କେଜାନେ, କେକ୍ ଲାଗି ଏନ୍ତା ମାଡ଼ ଲାଗବେ। ସେ ବାବୁ ତ କାଣା ବିଚରା, ସେ ତ କିଛି ସୋର୍ ନି ପାଏ। ଇ ନିକେ ମୁଇଁ କେକ୍ କାଟମି ବୋଲିକି ନିକେ ପୁରାପୁରି ଅଥା କରିଦେବା। ସୁଭିର୍ ବାର୍ଥଡେ ଦିନେ ହେନ୍ତା କଲା। ଆଉ ପୁରାପୁରି ମୁଇଁ ମାଇ ବାର୍ଥଡେ ନେଇ, ମୋ ବାର୍ଥଡେ ବୋଲିକି ନିକେ ତାକେ ପୁରା ବାଲ୍ ବୁଲି ଘିଚି ଆନଲା। ବେଲେ ଏଇଟା କାଲି କେନ୍ତା ହେବା ଯେ କିଏ ଜାନେ। ଆଉ ଏଇଟା ଦେଖୁନ୍, ଚେନ୍ ପୁରା ବହୁତ ଲମ୍ବା ଅଛେ, ସୁଭି ବି ପିନ୍ଧି ପାରବା ଏଇଟା, ଯେତେ ଲମ୍ବା ଅଛେ ଯେ। ଆଉ ଏଇଟା 4 ଗ୍ରାମ ଅଛେ ଚେନ୍, ଆଉ ବେଶୀ ବି ତ ନାଇନ, 4 ଗ୍ରାମ ଚେନ୍ ଅଛେ। ଆଉ ଏଇଟା ହଲମାର୍କ ଦେଖୁନ୍, 916 ବାଲା। ଆଉ ଏଇଟା ଅରୁନ୍ଧତୀରୁ ଅନା ହେଇଛେ। ବେଲେ ମୁଇଁ ଆଉ ହେନର୍ ଭିଡ଼ିଓ ଆଉ ନି ବନାଲିନ, ହରବର ତରବର ଥି ବୋଲଛନ୍। ଆଉ ହେଟା ହେଲାନ 3-4 ଦିନ ଆନବାରଟା, ବାକି ଭିଡ଼ିଓ ଆର୍ ପାସରି ଦେଇଥିଲି। ବେଲେ ଇ ଭିଡ଼ିଓ ଥିଲା, ମାନେ ଭିଡ଼ିଓ ବୋଲଛେଁ, ଇ ଚେନ୍ ଥିଲା ବେଲେ ତାପରେ ସୋର୍ କଲି ବା ଚେନ୍‌ର ଭିଡ଼ିଓ ତ ମୁଇଁ ବନାବାର ଏକା ନି, ବେଲେ ଇହାଦେ ଦେଖେଇ ଦେସି ବୋଇଲି, କାଲକେ ତ ଆଉ ଟାଇମ୍ ନି ହୁଏନ, ବେଲେ ସେଥିର୍ ଲାଗି। ଆଉ କେନ୍ତା ଲାଗୁଛେ ଯେ କହେବେ। ଆଉ ଇହାଦେ ନିକେ ଘର୍ ଦୁଆର ଅବସ୍ଥା ପୁରା ଯାହା କରିଛେ ରିସା ଯେ ନିକେ ପୁରା ନି କହୁନ, ପୁରାପୁରି ସଙ୍କଲି ସଙ୍କଲି କରି ମୁଇଁ ମରି ଯାଉଛେଁ। ଆଉ କାଲି ଫେର୍ ଯିମି ବେଲେ ନିକେ କାଲି ଦିନଟେ ମୁଇଁ ରହେମି ବୋଲିକରି ଭାବିଛେଁ କାଲି ରାତି। ଆଉ ଯେହେତୁ ସେନେ ଭଲ୍ ଲାଗ୍ବା, ମୋର୍ ମାଉସୀ ବି ଅଛନ୍, ରାତିରେ ଟିକେ ଶୁଇଲେ ଟିକେ ମଜା ଅଛେ, ରଡ଼ା କିଲ୍ଲା କଥାବାର୍ତ୍ତା ସବୁ। ତ ଏଇଟା ସେ ଚେନ୍, ଆଉ କେନ୍ତା ଲାଗଲା ଯେ କହେବେ। ଆଉ ଇହାଦେ ତ ସୁନା ଯେତେ ରେଟ୍ ଅଛେ ନିକେ, ସୁନା ଘିନବାରଟା ମୁସ୍କିଲ୍ ଏ ପୁରାପୁରି। ବାକି ଏଇଟା 4 ଗ୍ରାମ ଅଛେ। ଆଉ କେତେ ଥିବା ଯେ ଆପଣମାନେ ଗେସ୍ କରିଦଉନ, କେତେ ଆଉ ଆପଣମାନଙ୍କୁ ରେଟ୍ କହେମି। ତ କାଲି ଅଛେ ଆମର୍ ବାବୁର ବାର୍ଥଡେ। ତ ଭିଡ଼ିଓକେ ଇନେ ରଖୁଛେ। ଆଉ ଇହାଦେ 12 ବାଜିଗଲାନ, ଆଉ ଜଲ୍ଦି ଜଲ୍ଦି ହ୍ୱାଟ୍ସଆପ୍ ଷ୍ଟାଟସ୍ ମାନେ ଟିକେ ଦେଇଦେସି, ବାବୁକେ ଟିକେ ୱିଶ୍ କରିଦେସି। ତ ଆପଣମାନେ ବି ସମସ୍ତେ ବହୁତ ସାରା ଆଶୀର୍ବାଦ ଦଉନ୍, ବହୁତ ସାରା ଭଲ ପାଇବା ଦଉନ୍ ଆମର୍ ବାବୁକେ। ବାବୁକେ ବର୍ଷେ ହେଇଗଲା। ତ ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ।